ଖୁଏଇଦେ ବାପାକେ। ଖୁଏଇଦେ। ବାପାକେ ଟିକେ ଖୁଏଇଦେ। ନି, ନି, ଖାଇମି, ନି, ନି, ଖାଇମି। ଏ ମା, ବୁଢ଼ୀ ହେଲା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନଙ୍କୁ ସସ୍ମିତା ସମ୍ବଲପୁରୀ ଭ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ଟାଇମ୍ ହେଲାନ 4, ସକାଲୁ 4 ବଜିଛେ। ସକାଲୁ ସକାଲୁ ପୁରା ଅନ୍ଧାର ହେଇଛେ। ଏଇଟା ଗାଧେଇ ଯିବାର୍ ଲାଗି ବାହାରିଛୁଁ ନାନୀ ଘର୍ ସାଙ୍ଗେ। ଆଉ ଆଏଜ୍ ତ ସକାଲୁ ହିଁ ଗାଧବାର୍ କଥା ରାତୁ, ଆଉ ତ ନାନୀ ଘରେ 4 ନି ବଜିଥାଇନ ଆଉ ଉଠାଲେ। ଆଉ ମୁଇଁ ହେତେବେଲେ ତ ଘର୍ ଦ୍ୱାର୍ ବନ୍ଧେଇ କରି, କପଡ଼ା ତ ସବୁ ଯୁଗରେ ପକେଇଛେଁ। ତ ଏଛେନ୍ ଯିମୁ ଆମେ ଗାଧି, ଗାଧି ଯିବାର୍ଟା ତ ମୁଇଁ କିଛି ସୁଟ୍ ନି କରେ। ଆଉ ଆସ୍ଲେ ଆପଣମାନଙ୍କର୍ ସାଙ୍ଗେ କଥା ଲାଗ୍ମି। ଇଟା ଟାଇମ୍ ହଉଛେ, ସକାଲୁ ସକାଲୁ 4 ବଜିଛେ। ଇଟା ପୁରା ସବୁଆଡ଼େ ଅନ୍ଧାର୍। ଦେଖୁନ୍। ଭଲ୍ ଲାଗ୍ବା। ଏଛେନି ଇଟା ଟାଇମ୍ ହଉଛେ, ଦେଖିକରି କହୁଛେଁ, 7:41, 7:41 ହଉଛେ ଏଛେନି ଟାଇମ୍। ଆଉ ମୁଇଁ ଏଛେନି ସବୁ କାମ୍ ସରିଗଲାନ, ଖଟ୍ଟା ଝାଡ଼ବାର୍ ଥିଲା, ଝାଡ଼ବାର୍ ଥିଲା କହେଲା ଚଉଥି ସୁଦ୍ଧା କରି କମଲ୍ କୁମଲା ରଖିଦେବି କହେଲି, ଆଉ ଶୁଇଥିଲେ ଦୁଇ ବାପଝି ବେଲେ ନି କରିଥାଇନ। ଆଉ ହେଲା କହେମି, 12ଟା ଯାଉଛେ। ଆଉ ଏଛିନି ଘାଏ ଚିଆସି, ଏଛିନି ଆଉ ସନ୍ଧ୍ୟାରେ ଘାଏ ମେଡିସିନ୍‌ର ଅସର୍ ପଡ଼ିଗଲେ ଚିଆସି ସେଟା। ଆଉ ଏଛେନ୍‌ଟା ତେଲ୍ ଟିକେ ଦେଇ ଦଉଥିଲି, ତେଲ୍ ଟିକେ ଦେଇଦେଲେ ହେଲେ ଆୟୁର୍ବେଦିକ୍ ତେଲ୍ ଏ ନା, ତ ଦେଲେ ହେଲେ ଛାଡ଼ବା ବୋଲିକରି ତେଲ୍ ଟିକେ ସେଟା ଦେଇ ଦଉଥିଲି ମୁଇଁ। ଆଉ ଓ, ତୁ ମାଡ଼ ଖାଇବୁ, ବାପା ପିଟିବେ। ଲିପଷ୍ଟିକ୍ ନାଇଁ ମାଖ ବେଟା, ନିନି ମାନେ ନାଇଁ ମାଖନ୍, ବଡ଼ ହେଲେ ମାଖନ୍। ମୁଇଁ ଲଗେଇଛେଁ ଦେଖ, ମୁଇଁ ଲଗେଇଛେଁ, ମୁଇଁ ଲଗେଇଛେଁ କହ, ଲଗେଇଛେଁ। ନାଇଁ ଲଗେଇ ନା, ମୁଇଁ ନାଇଁ ଲଗେଇ, ତୁଇ ଲଗାବୁ। ନି ଲଗନ୍। ମୁଇଁ ମା ହେଇକରି ନୁହେଁ ନି ଲଗାବା, ଆର୍ ତୁଇ ନିନି ହେଇକରି ଲଗାବୁ ଲିପଷ୍ଟିକ୍। ନାଇଁ ଲଗାନ୍। ହଁ, ଗାଁ ଗଲା କେନକେ ଗଲା ଲଗାସନ୍, ଘରେ ଥିଲେ ନାଇଁ ଲଗାନ୍, ନା ରେ? କାଣା ଖାଇଲୁ ଆଜ୍ କହିଦେ। ନମସ୍କାର କରିଦେ, ନମସ୍କାର କର। ନମସ୍କାର। ହଁ। ହ୍ୟାପି କାର୍ତ୍ତିକ ପୂର୍ଣ୍ଣିମା କହିଦେ। ହ୍ୟାପି କାର୍ତ୍ତିକ ପୂର୍ଣ୍ଣିମା। ହ୍ୟାପି କାର୍ତ୍ତିକ ପୂର୍ଣ୍ଣିମା ନାନୀ। ହ୍ୟାପି କାର୍ତ୍ତିକ ପୂର୍ଣ୍ଣିମା। Bye bye. Bye bye କାଁ କରି କର୍ମା, କଥା ଲାଗ୍ମା। କାଣା ଖାଇଲୁ କହିଦେ ବେଟା ଆଜିକା। ଚୁଡ଼ା। ଚୁଡ଼ା। ଆଜି ପ୍ରସାଦ ଥିବା ଚୁଡ଼ା, ଚୁଡ଼ା କଦେଲ। ତ ସେଟା ହିଁ ଆମେ ସବେ ଖାଏସୁଁ ଆଜିକା। ସବୁ ମାନେ ମୋର୍ ଯେତେ ଦିନ ବୁଦ୍ଧି ହେଲା, ମୁଇଁ ହେତ୍କି ଦିନୁ ମାନେ ଆଜ୍ କାର୍ତ୍ତିକ ପୂର୍ଣ୍ଣିମା ଦିନେ ଆମର୍ ଗାଁରେ ବହୁତ ବଢ଼ିଆ ଲାଗ୍ସି। କାହିଁକି ସମକିରର୍ ବାଟା ଚୁଡ଼ା କେନ୍ ପ୍ରକାରର୍ ଟା ଦେଖବେ, କେନ୍ ପ୍ରକାରର୍ ସେଥି ଫଲ୍ ମୂଲ୍ ମିଶିଥିବାଟା ଦେଖବେ, କାହାଟା ଚୁଡ଼ା ଗୁଡ଼୍ ସିଝା ହେଇଥିବା, କାହାଟା ସୋସ୍ ସନା ହେଇଥିବା, କାହାଟା ବୁନ୍ଦି ସେଉରେ ସନା ହେଇଥିବା। ବହୁତ ପୁରା ଭେରାଇଟି ଭେରାଇଟି ଖାଇବାର୍କେ ମିଲସି ଗାଁ ଥି ସାରସମାଲରେ। ଆଉ ଆମେ ଗାଧେଇକରି ଆଏସୁଁ କି ଗଲା ରାତିର ଉଜାଗର ରହେବାର୍କେ ପଡ଼୍ସି ସେନୁ, କାଏଁ ଦୀପ୍ ଜାଲିକରି ସବେ ଉଜାଗର ରହେସୁଁ। କାର୍ତ୍ତିକ ଆଉଥିଲୁ ଆଗ୍ଲି, ତ ପୁରା ମାସ ଯାକର ଗାଧୁ। ଆଉ ଯେତେବେଲେ ମୋର୍ ମାମୁଁ ଘରନେ ରହେଲି ଏତ୍କେ ନି କରି, ଖାଲି ପଞ୍ଚକ ଗାଧୁ ଯେ ଫେର୍ ସେ କୁଆନୁ ଗାଧୁ। ହେନ୍ତି ବର୍ଷେ କେତେ ଗାଧଲି ଆଉ ମନ୍ ନି ଲାଗ୍ଲା ଆଉ ଗାଧବାର୍କେ। ଖାଲି କାର୍ତ୍ତିକ ପୂର୍ଣ୍ଣିମା ଦିନେ ଯାଇକରି ଗାଧି ଆସୁଁ, ବନ୍କେ ଯାଇକରି ମୋର୍ ମାମୁଁ ଘରନେ। ତ ଗାଁ ଥି କାଣା ହୁଏ, ମାସ ଯାଇକରି ଗାଧୁଁ ତ ସବୁ ଟୁକେଲ୍ ମାନେ ଉଜାଗର ରହୁଁ। ଆଉ ଉଜାଗର ସଖାଲୁ ଏତ୍କେ ରାତିନୁ 3, 3:30 ବଜୁ ଗାଧି ଯାଉଁ ବନ୍କେ। ତ ଗାଧିକରି ଆସୁଁ, ଯେନ୍ତା ମାନେ ଛୁଆମାନେ ଯେନ୍ତା ପାଲ୍ଟି ପୁଟା କରି ପୂଜା ପୂଜି ସାରି ଦେମୁ, ତୁଳସୀ ଚଉରାନୁ ପୂଜା ପାଠ ସବୁ ସାରି ଦେମୁ। ତାର୍ ପରେ ଏତ୍କେ ପୁରା ଭାଗି ଦୌଡ଼ି କରି ଖାଲି କୁଦୁ, ଖାଲି କିଏ କେନ୍ତାଟା ଦଉଛେ ଖାଲି ସେଟା ଦେଖୁଁ। ଆଉ ଖାଲି ଖାଇ ଖାଇ ଆଜ୍ ପୁରା ଅଥା ପୁରା ଦିନ ସାରା। ବହୁତ ମଜା ଲାଗେ, ଛୁଆମାନେ ପୁରା ଦୌଡ଼ୁଥିମୁ, ଇ ସେ ଦେଲେ ନ, ସେ ଦେଲେ ନ, ସେ ଦେଲେ ନ କହୁଥିମୁ। ଆଉ ବହୁତ ମଜା ଲାଗେ, ବହୁତ ମିସ୍ କରସି ମୁଇଁ ଆଗ୍ଲି ଜିନିଷ୍ ମାନେ। ଏଛିନି ଛୁଆମାନେ ତ କିଛି ଏନ୍ଜୟ ହିଁ କରି ନି ପାରବା। ଏନ୍ତା ଧରମା, ଏନ୍ତା ଧରିକରି କଥା ଲାଗ୍ମା। ମୁଇଁ ଯେ ଟ୍ରାଇପଡ୍ ଧରିଛେଁ ତ, ମୋର୍ ସେଲ୍ଫି ଷ୍ଟିକ୍ଟା ତ ନୁନି ସେଟା ଧରମି ବୋଲଛେ। କହ, କାଣା କହୁଛୁ କହ। ନାଇଁ। ନା କରବୁ ବେଲେ କି ନି? ପିଟବେ। ଆଉ ତାକରଟେ, ଆମରଟା ଥୋଡ଼େ, ତାକରଟେ। ତ ଏଛିନି ଭାତ୍ ବସେଇଛେଁ, ଆଉ ତୁନ୍ତୁନା ରାନ୍ଧମା ପଛେ। ଆଉ ଭାତଟା ହେଇଯାଉ ପହେଲା। ଆଉ ନାସ୍ତା ପତର୍ ତ ସରିଗଲାନ, ଚୁଡ଼ା କଦଳୀ ଖାଇଲୁ ସଭେ। ଆଉ ନା ଦାଏଲ୍ ଟିକେ ତ ରାନ୍ଧମି ଯେନ୍ତା କରି ହେଲେ, ଖଟା ଟିକେ, କାଙ୍କଡ଼ା ଟିକେ କରମି। ମୋବାଇଲ ବି ମନ କରଟା। ଆଉ ପାଏନ୍ ପୁନା ବି ଆନି ଉନା ସାଇଡ୍ ଦେଲିନ, ଆଉ ସବୁ ସରଲାନ, ଖାଲି ତୁନ୍ ଟିକେ ରାନ୍ଧମି। ଆଉ କିଛି ନିନ କାମ୍ ଏନ୍ତା। ଚାଲ୍, ଚାଲ୍, ହେଲା, ହେତେ ମଜା ମସ୍ତି ହେଲା। ଆମେ ଏଛେନ୍ ଯାଏସୁଁ ଟିକେ କାମ୍ କରମୁ, କାମ୍ କରି ସାରଲା ପରେ ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛୁ ନାନୀ। କହିଦି। ଆମର୍ ନିନିକେ ପରେ ଏଛେନ୍ ବସ୍ତାଥି ଭରି ଦେବେ ତା ଦାଦା ନାନୀ। ଆମର୍ ନିନିର୍ ହେୟାର୍ ଦେଖୁନ୍, ଆଜ୍ କାଟବା। ଆଜ୍ ନି କାଟେ ଗୋ, ଆଜ୍ ତ କାର୍ତ୍ତିକ ପୂର୍ଣ୍ଣିମା ଏ। କାଲ୍ କାଟବା ନାନୀ। ଆମର ନିନି କି ଆଏ ଗା? ଇ ବଲ୍ ଦେଖୁରି। ଇ ଭୂତକେ ଦେଖ, ଭୂତ, ଭୂତ, ଭୂତ। ଆମର ନିନି ସାଙ୍ଗେ ଆମେ ଏଛେନ୍ ଖରା ତାପୁଛୁଁ ନାନୀ, ଥଣ୍ଡା ଥଣ୍ଡା ଲାଗୁଛେ ବୋଲେ ବାହାରେ ଇନୁ ଠିକ୍ ମସ୍ତ ଖରା ଦଉଥିସି। ତ ଇନୁ ବସିଛୁଁ, ଖରା ତାପୁଛୁଁ। ଆଉ ଇଟା ଏଛେନ୍ ମୋର୍ ମା ଫୋନ୍ କଲାନ, ତ ତାର୍ ସାଙ୍ଗେ ଟିକେ କଥା ଲାଗି ଦେସି। ଏଛେନ୍ ଗା ଶୋଇ ହେଟା ବସିଥିଲି, ଆଉ କାଁ କରମି ଭାବଲି, ଆଉ ନିନି ହେଟା ନେଲ୍ ପଲିସ୍ ଟିକେ ଲଗେଇ ଦିଅ ମା କହେଲା, ତ ତାହାକେ ନେଲ୍ ପଲିସ୍ ଲଗେଇ ଦଉଥିଲି। ଆଉ ମୁଇଁ ବି ଟିକେ ଲଗାମି ଏଛେନ୍ ଗା। ହାତେ ତ ଲଗେଇ ସାରି ଦେଇଛେଁ ନା, ଦେଖୁନ୍, ଏଛେନ୍ ଗୁଡ଼େ ଲଗାମି। ଇଟା ଦେଖୁନ୍, ଆଉ ଗୁଟେ ନେଲ୍ ପଲିସ୍। ଇଟା ଲାଇଟ୍ଟା ପଛଆଡୁ ଆଉଛେ। ତ ଇଟା କିନି ନେଲ୍ ପଲିସ୍ ଉପରେ ଯେନ୍ଟା ବି ମାଖବେ, ତାର୍ ଉପରେ ଇଟା ଜିଙ୍କ୍ ଟାଇପ୍ର ଏ, ଜିଙ୍କ୍। ଇଟା ତାର୍ ଉପରେ ଦେମି ଏଛେନ୍, ଦେଖମା କେନ୍ତା ଲାଗ୍ବା ଯେ। ଆଉ ମା'କେ ଟିକେ ଭଲ୍ ଲାଗଲା ଏଛେନ୍କା, ଆଉ ମେଡିସିନ୍ଟା ଖାଇଲେ ବେଲେ। ଆଉ ଏଛେନ୍ ଭାତ୍, ଚାଉଲ୍ ତ ଲଗେଇ ଦେଇଛେଁ, ଦେଖମି ଆସି ଭାତ୍ କେନ୍ତା ହଉଛେ, ନାଇଲେ ହେନ୍ତା ଟିକେ ଫେର୍ ଲଗାମି। ନେଲ୍ ପଲିସ୍ଟା ପହଲା ରଖିଦେମି ଯାଏସି। ଭାତ୍ଟା ଦେଖମି ଯାଉଛେ। ଭାତ୍ ହେଲେ ଦାଏଲ୍ ବସାମି। ଆଉ ଶୀତ୍ ମାସେ ଟିକେ ଜଲ୍ଦି ନୁ ରାନ୍ଧିଦେଲେ ବି କାଁ କରବେ, ପୁରା ଥଣ୍ଡା ହେଇଯାଏସି। ଆଉ ଥର୍ ଥର୍ ଗରମ୍ କରି କରି ହେଲେ କେତେ ଖାଇବେ? ହେନ୍ତି ଲେଟ୍ ଥି ରାନ୍ଧବାର୍ କଥା। ଆଉ ଟିକେ ଗରମ୍ ଗରମ୍ ଖାଇବାର୍ କଥା। ଗରମ୍ ଗରମ୍ ଖାଇଲେ ଭଲ୍ ଲାଗ୍ସି। ଆଉ ବେଶୀ ଥଣ୍ଡାଟା ହେଲେ କାଣା ଖାଇବି? ଶୀତ୍ ମାସେ ପୁରା ସେ କାଣା ଖାଇଲା ଲେଖା ଲାଗ୍ସି। ଆରେ ଟିକେ ବସ୍ମି ମା ଘର୍ ସାଙ୍ଗେ, ଆଉ ଭଲ୍ ଲାଗ୍ବା ଟିକେ ମତେ ବି। ଆଁଖ୍ ମାନେ ପୁରା କେନ୍ତା କେନ୍ତା ଦିଶୁଛେ ଦେଖୁନ୍, ଭଲ୍ ନି ଲାଗ୍ବା ଟିକେ ମତେ, ଭଲ୍ ନୁହେଁ ଲାଗେ ହେତ୍କି ଦିନ। ଆଉ ବାହାରେ ଟିକେ ବସ୍ମି, ମା ଘରେ ବସିଛନ୍, ଖରା ଟିକେ ତାପଲେ ଭଲ୍ ଲାଗ୍ବା ଯାଏସି। ହାଏ ଫ୍ରେଣ୍ଡସ୍, ଆଉ ଏଛିନି ଟାଇମ୍ ହଉଛେ 11, ଆଉ ଏଛିନି ମୁଇଁ ବସେଇଛେଁ ମୂଲା ଶାଗ୍। ମୂଲା ଶାଗ୍ ସିଝଲାନ, ବାକି ଏଛିନି ସେଥି ଦେମି, କାଁ କହେସନ୍ କି ମୁଗଫଲି, ମୁଗଫଲି ବାଟିକରି ଦେଇଛେଁ। ଭଲ୍ ଲାଗ୍ସି ମୁଗଫଲି ବାଟିକରି ଦେଲେ। ତ ମୁଗଫଲିକେ ଇଟା ଭାଜୁଛେଁ କହୁନ୍ ତ, ଟିକେ ଏନ୍ତା ଭଲ୍ କରି ଟିକେ ନି ଭାଜଲେ ଭଲ୍ ନି ଲାଗେ। ଭାଜୁଛେଁ ଟିକେ ଭଲ୍ କରି, ଟିକେ ଲାଲ୍ ଲାଲ୍ ଟିକେ ହେବାର୍ ତକ୍, ଆର୍ ଟିକେ ଧୋବ୍ ଧୋବ୍ ଦିଶୁଥିଲେ ଭଲ୍ ନି ଲାଗେ, ଆଉ କଚା କଚା ତାର୍ ଲାଗ୍ସି, ଗୁରସ୍ ଗୁରସ୍ ଲେଖା ଲାଗ୍ସି। ଟିକେ ଭଲ୍ କରି ଭାଜି ଦେଲେ ଭଲ୍ ଲାଗ୍ସି। ଦେଖୁନ୍ କେନ୍ତା ଦିଶୁଛେ ଯେ। ଏଟାକେ ଏଛିନି ଭଲ୍ କରି ପୁରା ଭାଜିଦେମି। ତାର୍ ପରେ ସିଝେଇକି ରଖିଛେଁ ମୂଲା ଶାଗ୍, ପୁରା ଫ୍ରେଶ୍ ଫ୍ରେଶ୍ଟା, ବାରିର୍ଟା, ସାଙ୍ଗେ ସାଙ୍ଗେ ତୁଲ୍ଲାଟା। ଜଣେ ଇନ ଜଗେଇଛନ୍, ତ ଜଗେଇଛନ୍ କହିଲେ ବେଲେ ମୁଇଁ ମା'କେ କହିଲି କି ଯ ମୂଲା ଶାଗ୍ ଆନବ, ରାନ୍ଧମା କହିଲି। ତ ଆନିଛନ୍ ଆଉ ସିଝେଇକି ଟିକେ ରଖିଦେଇଛେଁ। ଦେଖୁନ୍, ପୁରା ସିଝି ଯାଇଛେ ମୂଲା ଶାଗଟା। ଦେଖୁନ୍, ମୂଲା ଶାଗଟା ମୁଇଁ ଦେଇ ଦେଇଛେଁ। ଭଲ୍ କରି ଟିକେ ଇଟା ହେଇଯାଉ, ଏତ୍କେ ଉହ୍ଲେଇ ଦେମି। ସିଝି ଯାଇଛେ ଭଲ୍ କରି ମୂଲା ଶାଗଟା, କାଣା ଖାଇତେ ସିଝି ଯାଏସି। ଆଉ ସେନ୍ତା ମୂଲା ଶାଗ୍ ହେଲେ ଗୁଟେ ଅଲଗା ଏ, ମୂଲା ଥିଲାଟା, ଇଟା ଖାଲି ଶାଗଟେ, ଏଟା ତ ସାଙ୍ଗ୍ ସାଙ୍ଗ୍ ସିଝି ଯାଏସି ପୁରା। ଟିକେ ହେଇଯାଉ। ଟିକେ ବାପାକେ ଖୁଏଇଦେ। ଯାଉ ବା। ଖୁଏଇଦେ ଟିକେ ବାପାକେ। ନାଇଁ, ନାଇଁ, ବାପା। ନାଇଁ, ତୁଇ ଖୁଏଇଦେ ବାପାକେ। ଖୁଏଇଦେ। ବାପାକେ ଟିକେ ଖୁଏଇଦେ। ନି, ନି ଖାଇମି, ନି, ନି ଖାଇମି। ଖୁଏଇଦେ। ଖୁଏଇଦେ ଟିକେ। ଓଃ, ମିଠା ଲାଗୁଛେ ନା? ଦିଅ, ବଡ଼। ଆଉ ମୁଁ ଟିକେ ପୁଛିଦେମି। ହଁ, କରିଦେମି, କରିଦେମି, କରିଦେମି। ଏଛେନ୍ ଇଟା ଟାଇମ୍ ହଉଛେ, ଦେଖିକରି କହୁଛେଁ। ଏଛେନି 5 ବଜବା, ଆଉ ଇଟା ମୁଇଁ ରାମ୍ପି ତ ହେଇଗଲି ନ, ବାକି ମୁହଁ ଧୋଇକରି ଆଇଛେଁ। ଆଉ ଇଟା ଗୋଡ଼ ଦେଖ ପହଲା, ଗୋଡ଼ ଦେଖ, ଗୋଡ଼ ଦେଖ, କେତେ ଅସ୍କଟ ହେଇଛେ ଯେ। ଆଉ ପଛେ ଏଛେନି ଟିକେ ପାଉଡର ପୁଡା ମାଖି ପକାମା। ଆଜକେ ସବୁ କାମ ତ ସରଲାନ, ସବୁ କାମ ସରଲାନ। ଖାଲି ଆଜ୍ ରୁଟି ବନାମି, ରୁଟି ବନାମି ଆଉ ଆଲୁ ତରକାରୀ ରାନ୍ଧମି। ଆଲୁ ତରକାରୀ ରାନ୍ଧମି ତ ଆଲୁ ସିଝାମି, ସେଥିର୍ ଲାଗି ନୁହେଁ ସିଝା। ଆଲୁ ସିଝେଇ ଦେମି, ମସଲା ଦେଇକିରି ସନ୍ତୁଳି ଦେମି। ଆଉ ତରକାରୀ ନି ରାନ୍ଧେ। ଆର୍ ରୁଟି ହିଁ ବନାମି। ହେଥିର୍ ଲାଗି ଟିକେ ଲେଟ୍ ହଉଛେ। କେନ୍କେ ଯିବୁ ନିନି ଇଟା? ହାଁ? ଲା। ମାମା ଜି। ବସ୍ ଇନୁ। ମାମା। Download from odiabazaar.in. ହାଏ ଫ୍ରେଣ୍ଡସ୍, ଆଉ ଏଛିନି ସବୁ କାମ୍ ସରଲା, ଯାଏସିଁ ଆଲୁ ସିଝାମି ଏଛେନ୍। ଖାଲି ଏଛିନି ଆଲୁ, ହଁ। ଆଉ ଏଛିନି ତୁନ୍ ରାନ୍ଧମି, ତୁନ୍ ରାନ୍ଧି ସାରଲେ ଅଟା ଚଟକି ରଖିଦେଇଥିମି, ଆଉ ପଛେ ରୁଟି ବନାମି। ଏଛିନି ଆଉ କିଛି କାମ୍ ନିନ। ଆଉ ମୋବାଇଲ୍ ଟିକେ ଚାର୍ଜ ବସାବାର୍ ଅଛି, କାଏଁଯେକି ମୁଇଁ ଦୁଇପହରେ ଚାର୍ଜ ବସାବାର୍ଟା ଭୁଲିଗଲି, ତ ଚାର୍ଜ କମ୍ ଅଛେ। ତ ସେଟା ପହେଲା ଚାର୍ଜ ବସାମି। ନିନି ଯାଉଛେ ଦୁକାନ୍, ମା କାଣା ଘିନବାର୍ ଅଛେ ତାକର୍, ବେଲେ ନୁନି ଫେର୍ ଯାଉଛେ ତାକର୍ ସାଙ୍ଗେ। ଆଉ ସବୁ କାମ୍ ସରଲାନ, ପୁରା ସନ୍ଧ୍ୟା ବେଲର୍ ଯାହା ଯାହା କାମ୍ ଥିସି ସବୁ ସରଲା। ଖାଲି ଏଛିନି ଯାଏସିଁ ଆଲୁ ସିଝେଇଦେମି, ଆଉ ମୋବାଇଲ୍ ଚାର୍ଜରେ ବସାମି, ଚାର୍ଜ ନିନ। କାଣା ନିନି? ଏଟା ଦେଖୁନ୍, ଘିନି ଆନିଛେ ରିଙ୍ଗସ୍। କାଣା ରିଙ୍ଗସ୍ ଥି କାଣା ବାହାରଲା ନିନି? ଲୁଡୁ ପଟି। ପଟି। Blue colour. Green colour. ଯାଏସିଁ ଚାହା ଟିକେ ବନାମି। ଖୁରିଗିନା ବି ନୁହେଁ, ରଖିଦେମି ଯାଉଛେଁ। ଖୁରିଗିନା ଅଛି ସବୁ ରଖି। ଚାହା ଥିଲା, ଗରମ କରି ଦଉଛେଁ। ଆଗରୁ ବନେଇଥିଲି, ବାକି ଥଣ୍ଡା ହେଇଯାଇଛେ ବେଲେ ଗରମ। ଦେଖୁନ୍, ଏଛିନି ଆମର୍ ନିନିର୍ ଖାଇବାରଟା ରେଡି ହେଇଗଲା। ଆଉ ଟାଇମ୍ ହଉଛେ ଏଛିନି 8:30। ଆଉ ବାଜିଗଲା, କିଛି ନାଇଁ ହୁଏ ବେଟା। ଆଉ ଆମର୍ ନିନିର୍ ଖାଇବାରଟା ଦେଖୁନ୍, ରୁଟି ଆଉ ଆଲୁ ତରକାରୀ। ଆମର୍ ନିନି ଖାଇଦେବା ଏଛେନ୍ ତ ନା ବେଟା? ଆଉ ଆଜ୍ ରୁଟି କରିଦେଇଛେଁ, ଭାତ୍ ଯୁଡେ ସକାଲର୍ ଥିଲା, ଆଉ ହେନ୍ତେ ରହିଯାଉଛେ ଡେଲି ଡେଲି ବେଲେ ହେଥିର୍ ଲାଗି ରୁଟି କରିଦେଇଛେଁ, ଖୁଏଇଦେମି, ଖାଇଦେବା ଯେତେ ବି ଖାଉ। ରୁଟିଟା ହେତ୍କି ପସନ୍ଦ ନି କରେ ନିନି, ଫିର୍ ଭି କରବାର୍କେ ପଡ଼ଲା। ଏଥର ରୁଟି ଅଭ୍ୟାସ କର୍ମା ନା ବେଟା? ହଁ। ଥଣ୍ଡା ମାସ୍ ହେଲାନ, ରାତି ରୁଟି ଖାଏମା। ଦେ। ରାତି ରୁଟି ଖାଏମା। ନିନି ଏଛେନ୍ ଖାଇ ସାରଲା, ଆଉ ଏଛନିକା ଶୁଇବା ନିନି। ଆଉ ମା କହେଲେ କି ମୁଇଁ 9 ଉପରେ ଖାଏମି, 9 ବଜଲେ ଯାଇକରି ଖାଏମି କହେଲେ। ବେଲେ ତାକର୍ ଲାଗି ପଛେ ରୁଟି ବନାମି। ନାଇଁ, ନାଇଁ, ଉକେନ ଉକୁରା ନାଇଁ। ତାକର୍ ଲାଗି ପଛେ ରୁଟି ବନାମି, କାଏଁଯେ ଗରମ ଗରମ ଖାଇଲେ ବେଶୀ ଭଲ୍ ଲାଗ୍ସି। ନୁନି। ନାଇଁ, ମୋର୍ ମୁଡ଼େ ଉକେନ ଉକୁରା ନିନ, ତୁଇ ନି ଦେ। ଆଉ ଗରମ ଗରମ ଖାଇଲେ ଭଲ୍ ଲାଗ୍ସି। ଆଉ ରୁଟିଟା ରଖିଦେଲେ ବି ଶୀତଲି ଗଲେ ଭଲ୍ ନି ଲାଗେ, ଖାଇବାର୍ ବି ଭଲ୍ ନି ଲାଗେ ଶୀତ୍ ମାସେ ଫିର୍। ବେଲେ ପଛେ ବନାମି। ଆଉ ତାର୍ ବି ତାର୍ ବାପା ତ ଆସ୍ବେ 10 ବଜେ, ଡ୍ୟୁଟି ସର୍ବା, 10:30 ବଜେ ପହଞ୍ଚିବେ। ତ ତାଙ୍କରଟା ଲେଟ୍ ହିଁ ହେସି, 10:30 କାଣା। କେତେବେଳେ ଜଲ୍ଦି ବି ପଲେଇ ଆସନ୍, କେତେବେଳେ ଲେଟ୍ ଥି ବି ଆସନ୍, କିଛି ତାକର୍ ଠିକ୍ ଠିକାନା ନି। ବେଲେ ତାମାନେ ଆସ୍ଲେ ଯାଇକି ତାକର୍ ମାନେ ଆସ୍ବାର୍ ଆଗରୁ 10 ବଜେ ନ ତାକର୍ ରୁଟିଟା ବନେଇଦେମି ଯେ ଠିକ୍ ଗରମ ଗରମ ଖାଇବେ। ନାଇଁ ହସ୍ରା ନୁନି। ଆସ ତ ବୁଠି ବବା। ଚୁପ୍। ବେଲେ ନୁନିକେ ଶୁଏଇ ଦେସି, ତାରପରେ ଫିର୍ ମାର୍ ଲାଗି ରୁଟି ବନାମି, ଶୁଇଲେ ଯାଇ। ଇ ବବା। ଆଜରର୍ ବ୍ଲଗ୍ଟା ଫେର୍ ମୁଇଁ ଇନୁ ଏଣ୍ଡ କରୁଛେଁ। ଆଉ ଆଜରର୍ ବ୍ଲଗ୍ଟା କେନ୍ତା ଲାଗଲା ଆପଣମାନେ କମେଣ୍ଟ କରିକରି ବତାବେ। ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ବିଲକୁଲ ବି ନି ଭୁଲବେ। ଆଉ ଫେର୍ ଆସ୍ମି ଆପଣମାନଙ୍କର ନିକେ ଗୁଟେ ନୂଆ ବ୍ଲଗ୍ଟେ ନେଇକରି, ସେତେବେଲେ ତକ୍ ଟାଟା, ବାଏ।